ଜୁହାର। ମୁଇଁ ଆପଣମାନଙ୍କର ନବୀନ। ଆଜ୍ଞାମାନେ, ଆପଣ ଥମ୍ବନେଲ୍ ଦେଖି ଜାନିପାରୁଥିବେ କି ଆପଣଙ୍କୁ ଆଜ୍ ଇ ଭିଡ଼ିଓରେ କାଣା ଜାନକାରୀ ମିଲବା। ଆପଣମାନେ ଦେଖିପାରୁଥିବେ ଇ ଜାଗାରେ ଯେ ଆପଣମାନେ ଯେନ୍ଟାକି ପଞ୍ଚାୟତରେ ଗୁଟେ ଦିଆ ହେଇଛେ ମୋ ସେବା କେନ୍ଦ୍ରଟା, ସେଥିରେ ଆପଣମାନେ କେନ୍ତା କରି ଫେସିଲିଟି ପାଇପାରବେ ଆର୍ କେନ୍ କେନ୍ ଫେସିଲିଟି ମାନେ ପାଇପାରବେ, ଚାଲୁନ୍ ଇ ଜାଗାରେ ଦେଖିନେମା ଆମେ। ଆପଣ ଦେଖିପାରବେ ଇ ଜାଗାରେ ମୋ ସେବା କେନ୍ଦ୍ର ସବୁ ପଞ୍ଚାୟତରେ ଗୋଟେ ଗୋଟେ ସରକାର ଦେଇଛନ୍। ଆଉ ସେ ଫେସିଲିଟିଟା କେନ୍ତା କରି ପାଇପାରମା ଆପଣମାନେ, ଆଉ ସେ ଭିତରେ କେତେଟା ସୁବିଧା ଅଛେ, ସେ ସବୁ କିଛି ଜାନିନେମା। ଦେଖୁନ୍, ଇ ଜାଗାରେ ବିଭାଗ ଗୁଡ଼ିକ ଲେଖା ହେଇଛେ, କୃଷି ଏବଂ କୃଷକ ସଶକ୍ତିକରଣ। ତାପରେ ଦେଖୁନ୍, ବାଣିଜ୍ୟ ଏବଂ ପରିବହନ, ସମବାୟ ବିଭାଗ। ତାପରେ ଦେଖବେ ଇ ଜାଗାରେ ସହାୟତା ଯେନ୍ଟା ଅଛେ, ଅନଲାଇନ୍ ପୌର କେମିତି କରିବେ। ତାରପରେ ତଲେ ଦେଖବେ, ଇ ଜାଗାରେ ଦେଖିପାରବେ ଆପଣମାନେ, ବହୁତ ଗୁଡ଼େ ଫେସିଲିଟି ମାନେ ଅଛେ। ମୋ ସେବା କେନ୍ଦ୍ର ପାଇଁ ଆବେଦନ କରନ୍ତୁ ବୋଲିକିରି ଲେଖା ହେଇଛେ ବି ତଲେ। ତାରପରେ ମୋବାଇଲ୍ ଆପ୍ସଟେ ବି ଅଛେ। ଆପଣମାନେ ଦେଖିପାରବେ ଇ ଜାଗାରେ ମୋବାଇଲ୍ ଆପ୍ସ ଓଡ଼ିଶା ୱାନ୍ ବୋଲିକିରି ଗୁଟେ ଅଛେ, ଯେନ୍ଟା କି ଆପଣମାନେ ପ୍ଲେ ଷ୍ଟୋରରୁ ବି ଡାଉନଲୋଡ୍ କରିପାରବେ। ଆଉ ଇ ସାଇଟ୍ର ଡିସ୍କ୍ରିପସନ୍ରେ ଲିଙ୍କ୍ ମଧ୍ୟ ଦିଆହେଇଛି, ସେଥିରୁ ଯାଇକରି ବି ଆପଣମାନେ ଇ ଆପ୍ସକେ ଡାଉନଲୋଡ୍ କରିପାରବେ, ତାର ସାଙ୍ଗେ ସାଙ୍ଗେ ଇ ସାଇଟ୍କେ ବି ଆସିପାରବେ। ତାରପରେ ଦେଖୁନ୍, ଇ ଜାଗାରେ ଲେଖା ହେଇଛେ ତୁରନ୍ତ ପୌର, ଯେନ୍ଟାକି ସମସ୍ତ ସେବା ଅଛେ। ତାରପରେ ଟିକା ପ୍ରମାଣପତ୍ର ଅଛେ, ତାରପରେ ଟିକା ସ୍କୁଟ ଅଛେ, ଯେନ୍ଟାକି କୋଭିଡ-19 ଲାଗି ସେଟା ଦିଆଯିବ। ସେଥିରୁ ସେ ସାଇଟ୍ରୁ ଆପଣମାନେ ଅନଲାଇନ୍ ବି କରିପାରବେ। ତାରପରେ ଗୋଟେ ମୋ ସେବା କେନ୍ଦ୍ରଟେ କେନ୍ତା କରି ଅନଲାଇନ୍ ଆପ୍ଲାଏ କରିପାରବେ। ଯେନ୍ମାନେ ଇ ଜାଗାରେ ଦେଖିପାରୁଥିବେ ଆବେଦନ କରିଛନ୍, ସେମାନଙ୍କର 1,73,041 ଜଣଙ୍କରଟା ହେଇଯାଇଛି। ତାରପରେ ଇ ଜାଗାରେ ଡେଲିଭେଟେଡ୍ ସର୍ଭିସରେ ଦେଖିପାରୁଥିବେ 1 ଲାଖ ଯେନ୍ଟାକି ଦିଆହେଇଛେ ସେମାନଙ୍କୁ, 1,27,974 ଜଣକୁ। ତାପରେ ଏନ୍ତିକରି ଆପଣମାନେ ଇ ଜାଗାରେ ଦେଖିପାରୁଥିବେ ମୋ ସେବା କେନ୍ଦ୍ର ପଞ୍ଚାୟତକ ଗୁଟେ ଦିଆହେଇଛେ। ଆଉ ଇ ଜାଗାରେ ଆପଣମାନେ ଦେଖିପାରୁଥିବେ ଆଧାର କାର୍ଡ଼ର ବି ଚିହ୍ନାଟେ ଆସୁଛେ, ଯେନ୍ଥିରେ କି ଆଧାର କାର୍ଡ଼ର ସବୁ କାମ ବି କରିପାରବେ ବୋଲି କହିଛନ୍। ତାରପରେ ଦେଖବେ ଇ ଜାଗାରେ କେନ୍ତା କରି ଆପଣ ଆପ୍ଲାଏ ଲଗ୍ଇନ୍ କରବେ ଆଉ କେନ୍ କେନ୍ ଫେସିଲିଟି ପାଇପାରବେ। ଦେଖୁନ୍, ସାଇନ୍ ଅପ୍ରେ କ୍ଲିକ୍ କରିକରି ଆମେ ସାଇନ୍ ଇନ୍ କର୍ମା। ତାରପରେ କେନ୍ତା କରି ଆପଣମାନେ ପାସୱାର୍ଡ଼ ନିଜେ ବନାବେ ନିଜର ମୋବାଇଲରେ ପହଲା କରି। ଇ ଜାଗାରେ ଆପଣମାନଙ୍କୁ ଲେଖା ହେଇଛେ, ଦେଖୁନ୍, ବ୍ୟବହାରକାରୀଙ୍କ ନାମ ଦେଇଦେବେ। ଇ ଜାଗାରେ ଆପଣଙ୍କର ନାଁଟା ଦେଇଦେବେ, ପାସୱାର୍ଡ଼ଟେ ବନେଇଦେବେ, ଯେନ୍ଥିରେ କି ଅକ୍ଷର ଥିବା, କ୍ୟାପଚା ଥିବା। ତଲେ ଗୁଟେ କେନ୍ତା ପାସୱାର୍ଡ଼ଟେ ବନାବେ ସେଟା କହିଦେଇଛି। ତାରପରେ ସେ ପାସୱାର୍ଡ଼ ଫେର୍ ଥରେ ଦେବେ ଇ ଜାଗାରେ। ତାରପରେ ଆପଣଙ୍କର ପହଲା ନାଁ ଦେଇଦେବେ। ତାରପରେ ସାଙ୍ଗିଆ ନାଁ ଯେନ୍ଟାକି ଦେଇଦେବେ, ଲାଷ୍ଟ ନେମ୍ ଦେଇଦେବେ। ତାରପରେ ଇମେଲ୍ ଆଇଡିଟେ ଦେଇଦେବେ, ଆପଣଙ୍କର ଲିଙ୍ଗ ପୁରୁଷ କି ମହିଳା ସେଟା ଦେଇଦେବେ। ଆଉ ଏଇ ଜାଗାରେ ଯୋଗଟେ ଦେଇଦେଇଛେ, ଦେଖୁନ୍ ଆପଣମାନେ, ସେ ଯୋଗଟେ ଏନ 9 ଆଉ 4 ମିଶଲେ କେତେ ହେବା ବୋଲି କହିଦେଇଛେ। ଆପଣ ଇ ଜାଗାରେ ଲେଖିଦେବେ, ଯେନ୍ଟା ବି ଆପଣଙ୍କର ଥିନ୍ ଦେଇଥିବା, 9 4 13 ହେବା, ସେଥିଲାଗି 13 ଲେଖିଦେବେ। ଆପଣଙ୍କର ନ ଯେନ୍ଟା ବି ଶୋ କରୁଥିବା ସେଟା ଲେଖିଦେବେ। ତାପରେ ଏ ଚାର୍ ଖୁଟିଆ ବକ୍ସ ନ କ୍ଲିକ୍ କରିଦେବେ। ତାପରେ ପରବର୍ତ୍ତୀ ନିକେ ଟଚ୍ କରିବେ। ତାପରେ ଆପଣଙ୍କର ମୋବାଇଲକେ ଗୋଟେ ଓଟିପିଟେ ଆସବା, ସେ ଓଟିପିରେ ଆପଣମାନେ କ୍ଲିକ୍ କରିବେ ଆଉ ଭେରିଫାଏ କରିନେବେ। ତାରପରେ ସାଇନ୍ ଇନ୍ କରିବେ। ଇ ଜାଗାରେ ଆପଣଙ୍କର ସାଇନ୍ ଇନ୍ କରିବେ। ତାପରେ ସାଇନ୍ ଇନ୍ କଲା ପରେ ଦେଖବେ ଇ ଜାଗାରେ ଆପଣଙ୍କର ଯେନ୍ ବି ନାଁଟା ଦେଇଥିବେ ସେ ନାଁଟା ଦେଇଦେବେ, ତାରପରେ ପାସୱାର୍ଡ଼ ଦେଇଦେବେ। ଆଉ ଇ ଜାଗାରେ ଆପଣମାନେ 8 ଆଉ 6 ମିଶଲେ କେତେ ବୋଲିକିରି କହିଦେଇଛେ, ଯେନ୍ଟାକି 14 ଇ ଜାଗାରେ ଲେଖିଦେମା ଆମେ। ତାରପରେ ଲଗ୍ଇନ୍ ଉପରେ କ୍ଲିକ୍ କରିଦେମା। ତାରପରେ ଇ ଜାଗାରେ ଦେଖିପାରବେ, କମ୍ପ୍ଲିଟ୍ ପ୍ରୋଫାଇଲ୍ ବୋଲିଛେ। ପ୍ରୋଫାଇଲ୍ଟା କମ୍ପ୍ଲିଟ୍ ନାଇଁ ହେବାର୍ ତେଲ୍ ଆପଣମାନେ ପ୍ରୋଫାଇଲ୍ ବି କମ୍ପ୍ଲିଟ୍ କରିପାରବେ। ମୋର୍ ନାଁ ଆସିଗଲା, ଇ ଜାଗାରେ ଦେଖିପାରବେ ଆପଣମାନେ, edit profile, change profile, log out ବୋଲିକିରି କହିଦେଇଛେ। ଇ ଜାଗାରେ କ୍ଲିକ୍ କରବେ ଆଉ ସର୍ଭିସ୍ ଲିଷ୍ଟ ଦେଖିପାରବେ, କେନ୍ କେନ୍ ସର୍ଭିସଟା ଅଛେ, ଇ ଜାଗାରେ ସବୁ କିଛି ଚେକ୍ କରିପାରବେ ଆପଣମାନେ। ଦେଖବେ, ଇ ଜାଗାରେ ଦେଖୁନ୍, ଅଲ୍ ସର୍ଭିସ୍, ସବୁ କିଛି ସର୍ଭିସ୍ ମିଲବା ଇ ଜାଗାରେ। ଟ୍ରାନ୍ସପୋର୍ଟେସନ୍, ଅନଲାଇନ୍, ଇଲେକ୍ଟ୍ରିସିଆନ୍ସ, ସବୁ କିଛି ଇ ଜାଗାରେ, ଟ୍ରାନ୍ସପୋର୍ଟେସନ୍ ସବୁ କିଛି, issue of birth certificate, caste and rural area, ସବୁ କିଛି ଇ ଜାଗାରେ ଆପଣମାନେ କରିପାରବେ ନିଜର ମୋବାଇଲରେ। ଆଉ କେନ୍ କେନ୍ ଫେସିଲିଟି ଅଛେ, ଇ ଜାଗାରେ ସବୁ କିଛି ଦେଖିପାରବେ ଆପଣମାନେ। ତାରପରେ ଇ ଜାଗାରେ କ୍ଲିକ୍ କରବେ ଆଉ ଡିଜିଲକର୍ ବି ଆପଣମାନଙ୍କର ଯେନ୍ ବି ଡକୁମେଣ୍ଟ ଅଛେ, ଡାଇରେକ୍ଟଲି ଆନିପାରବେ। ତାରପରେ ଡ୍ୟାସବୋର୍ଡ଼ରେ କ୍ଲିକ୍ କର୍ମା। ତାରପରେ ଇ ଜାଗାରେ ଦେଖୁନ୍, କମ୍ପ୍ଲିଟ୍ your profile ବୋଲଛେ, ଯେନ୍ଥିରେ ଆପଣମାନେ ସବୁ କିଛି ଆପଣଙ୍କର ଦେଇଦେବେ। ଦେଖୁନ୍, ଇ ଜାଗାରେ ନାଁ କାଁ ଯେତ୍କି ବି ଅଛେ, ଆପଣଙ୍କର ଡିଟେଲ୍ସ ସବୁ କିଛି ଦେଇଦେବେ। ତାରପରେ ଇ ଜାଗାରେ ଦେଖୁନ୍, କଣ୍ଟାକ୍ଟ ଇନଫରମେସନ୍ ବୋଲଛେ, ଇ ଜାଗାରେ ବି ସବୁ କିଛି ଆପଣମାନେ ଦେଇଦେବେ। ଦେଖୁନ୍, ଆପଣଙ୍କ ମୋବାଇଲ ନମ୍ବର ସବୁ କିଛି, ପ୍ରାଇମେରୀ ମୋବାଇଲ ନମ୍ବର, ଅଲ୍ଟରନେଟ୍ ମୋବାଇଲ ନମ୍ବର ସବୁ କିଛି ଦେଇ ସାରିଲା ପରେ ପୋଷ୍ଟାଲ ଡିଟେଲ୍ସ ଦେଇଦେବେ, ଯେନ୍ଥିରେ କି ଆପଣଙ୍କର ସବୁ କିଛି ଆସିପାରବା, ଯେନ୍ଟା ସବୁ କିଛି ଦେଇଦେବେ ଡିଟେଲ୍ସ। ତାପରେ ସେଭ୍ ଏଜ୍ ପ୍ରେଜେଣ୍ଟ ଆଡ୍ରେସ୍ ଉପରେ କ୍ଲିକ୍ କରିଦେବେ। ଆଉ ଆପଣ ଯଦି ଅଲଗା କେନ୍ ଜାଗାରେ ଅନ୍, ଫିର୍ ଇ ଜାଗାରେ ଅଲଗା ଡିଟେଲ୍ସ ଦେବାର ପଡ଼ବା, ଆପଣଙ୍କର ଗାଁ ନାଁ, ଗାଁ ସବୁ କିଛି ଦେବାର ପଡ଼ବା। ଅପଲୋଡ଼ କରି ସାରିଲା ପରେ ଇ ଜାଗାକେ ଆସବେ। ଇ ଜାଗାରେ ଆପଣଙ୍କର ଆଧାର card, PAN card, driving licence ଯେନ୍ଟା ବି ଅଛେ ଦେଇଦେବେ। ତାର ଫଟୋ କପି ଗୁଟେ ଗୁଟେ ଦେଇଦେବେ, ଯେନ୍ଟା କି 1 MB ହେଇଥିବା। ତାପରେ ଅପଲୋଡ଼ କରିଦେବେ। ତାପରେ ଦେଖୁନ୍, ଏଜୁକେସନାଲ ଡିଟେଲ୍ସ ବୋଲଛେ। ଇ ଜାଗାରେ ବି ଆପଣମାନେ ଏଜୁକେସନାଲ ଡିଟେଲ୍ସ, ଆପଣ କେତେ ପଢ଼ିଛନ୍, କାଣା ସବୁ କିଛି, କେନ୍ ଇୟର୍ସରେ ପାସ୍ କରିଛନ୍, କେନ୍ କଲେଜରେ ପଢ଼ିଛନ୍, କେନ୍ ୟୁନିଭର୍ସିଟି କି ନାଇଁ, ସେଟା ଅପଲୋଡ଼ କରିଦେବେ। ତାରପରେ ଦେଖିବେ, ଅକୁପେସନ୍ ଗୁଟେ ଅଛେ। ଅକୁପେସନ୍ରେ ଯେନ୍ଟା ବି ଆପଣମାନେ କାମ କରୁଛନ୍, ଯେନ୍ ଜବ୍ କରୁଛନ୍, କାଣା କରୁଛନ୍, ସେ ବାବଦେ ସବୁ କିଛି ଦେଇଦେବେ। ଆପଣମାନେ କାଣା କରୁଛନ୍, ସବୁ କିଛି ଦେଇ ସାରିଲା ପରେ ଅପଲୋଡ଼ ଉପରେ କ୍ଲିକ୍ କରିଦେବେ। ତାପରେ ଆପଣଙ୍କର ପ୍ରୋଫାଇଲଟା ପୁରା ସକ୍ସେସଫୁଲ୍ ହେଇଯିବା। ଆପଣ ଡ୍ୟାସବୋର୍ଡ଼ରେ ପୁରା 100% ପୁରା ସବୁ କିଛି କାମ କରିପାରବେ। ଯେନ୍ ବି ପଞ୍ଚାୟତରେ ଆପଣମାନେ ମୋ ସେବା କେନ୍ଦ୍ର ଖୋଲବାର ଅଛେ, ସେ ପଞ୍ଚାୟତରେ ଆପଣମାନେ ଖୋଲି ପାରବେ। ଆଉ ଯେନ୍ଟାକି ଡିଷ୍ଟ୍ରିକ୍ଟର ହେଡ଼୍ ଅଛନ୍, ସେମାନଙ୍କର ନିକେ କେନ୍ତା କରି କଣ୍ଟାକ୍ଟ କରିପାରବେ, ଚାଲୁନ୍ ଏ ଭିଡ଼ିଓରେ ଦେଖିନେମା ସବୁ କିଛି। ଚାଲୁନ୍ ଆଜ୍ଞାମାନେ, ଡିସ୍କ୍ରିପସନ୍ର ଲିଙ୍କକେ କ୍ଲିକ୍ କଲା ପରେ ଆପଣଙ୍କୁ ଏନ୍ତା ଗୁଟେ ଡ୍ରାଇଭ୍ର PDF ଫାଇଲ୍ଟେ ଦିସ୍ବା, ସେଥିରେ ଆପଣମାନେ ସବୁ କିଛି ଜାନିପାରବେ। ଦେଖବେ, ଇ ଜାଗାରେ ବରଗଡ଼ ଡିଷ୍ଟ୍ରିକ୍ଟର ଯିଏ ଅଛନ୍, DM ଅଛନ୍, ନୀଳମାଧବ ମେହେର, ତାକୁ ଆପଣ କଣ୍ଟାକ୍ଟ କରିକରି ସହଜ ମ୍ୟାନ୍ ପାୱାର ଗୁଟେ କରିପାରବେ। ଆଉ ଯେନ୍ଟା ବି ଅଛେ ମୋ ସେବା କେନ୍ଦ୍ର, ଆପଣମାନେ ସେଟା ଖୋଲି ପାରବେ, ନିଜର ପଞ୍ଚାୟତରେ କରିପାରବେ। ଆଉ ସେ ତାକର ମୋବାଇଲ ନମ୍ବର ବି ଦିଆ ହେଇଛେ ଇ ଜାଗାରେ, ସେ ମୋବାଇଲ ନମ୍ବରକେ ଫୋନ୍ କି ବି କରିକି ସବୁ କିଛି ଜାନିପାରବେ। ଆଉ ତାକର ଇମେଲ୍ ID ବି ଦିଆ ହେଇଛେ ଇ ଜାଗାରେ, ଦେଖିପାରବେ। ସବୁ ଡିଷ୍ଟ୍ରିକ୍ଟର, ଓଡ଼ିଶାର ଯେତ୍କି ବି ଡିଷ୍ଟ୍ରିକ୍ଟ ଅଛେ, ସବୁ ଡିଷ୍ଟ୍ରିକ୍ଟର ମୋବାଇଲ ନମ୍ବର, ତାର୍ ସାଙ୍ଗେ ସାଙ୍ଗେ ଇମେଲ୍ ID track କରିପାରବେ। ଆପଣମାନେ ନିଜେ ବି ଫୋନ୍ କରି କରି ସହଜ ମ୍ୟାନ୍ ପାୱାର ଲାଗି କହିପାରବେ। ଆଉ ଡିଜିଟାଲ ଇଣ୍ଡିଆ ଯେନ୍ଟା କି ଅଛେ, ଡିଜିଟାଲ ଓଡ଼ିଶା ହେବା ବୋଲିକି ନବୀନ ପଟ୍ଟନାୟକ କହିଛନ୍। ଆଉ ମୋ ସେବା କେନ୍ଦ୍ର ଗୁଟେ ଗୁଟେ ସବୁ ପଞ୍ଚାୟତକେ ଦେଇଛନ୍। ଆଉ ସେଥିରେ ଆମେ ସବୁ ଅନଲାଇନ୍ କାମ କରିପାରମା। ଆମକୁ କେନ୍ସି CSC centre ଯିବାର୍ ନାଇନ କି କେନ୍ସି ଅଲଗା କେନ୍ ଜାଗାକେ ଯିବାର୍ ନାଇନ। ଆଉ ଆପଣମାନେ ଦେଖିପାରୁଥିବେ, ସବୁ କାମ ଏନ୍ତା କରି ଆପଣମାନେ କରିପାରବେ ଗୁଟେ CSC ସେଣ୍ଟରକେ ଯାଇକରି। ଆଉ ନିଜେ ବି ଯଦି ଇଚ୍ଛୁକ ଅଛନ୍, ତାପରେ ଖୋଲି ପାରବେ। କେନ୍ତା କରି IDରେ ପାସୱାର୍ଡ଼ ଜେନେରେଟ୍ କରିକରି ଖୋଲସନ୍, ସେଟା ତ ଆପଣମାନଙ୍କୁ ମୁଇଁ କହିଛେଁ। ତାରପରେ ଚାଲୁନ୍, ଇ ଡେସ୍କ୍ରିପସନ୍ର ଲିଙ୍କରେ ଦେଇ ଦେଇଥିମି ମୁଇଁ ଆପଣଙ୍କୁ ଯେ ଆପଣମାନେ କେନ୍ତା କରି ଡିଷ୍ଟ୍ରିକ୍ଟର ହେଡ଼୍ ଇନଚାର୍ଜକେ ଫୋନ୍ କରି କରି ସେଟା CSC କିମ୍ବା ଆପଣଙ୍କର ପାଖେ ଆଧାର ସେଣ୍ଟର କି ଯେନ୍ ସେଣ୍ଟର ବି ଅଛେ ବୋଲେ ମୋ ସେବା କେନ୍ଦ୍ର ଖୋଲବେ କେନ୍ତା କରି ଆପଣମାନେ ସେଟା ପଞ୍ଚାୟତ ଭିତରେ, ଆଉ କେନ୍ତା କରି ଗୁଟେ ଜବ୍ଟେ ପାଇପାରବେ, ସେଟା କଣ୍ଟାକ୍ଟ କରିକରି ଆପଣମାନେ ଯେନ୍ ଡିଷ୍ଟ୍ରିକ୍ଟର ଅନ୍ ସେଥିରେ ଆପଣମାନେ ସେଟା ଚୁଜ୍ କରିକରି ସେ ନମ୍ବରକେ ଦେଖିକରି ଡିସ୍କ୍ରିପ୍ସନ୍ର ଲିଙ୍କ୍କେ ଯାଇକରି ସେଥିରେ ସବୁ ଡିଷ୍ଟ୍ରିକ୍ଟର, ସବୁ ଷ୍ଟେଟ୍ର ବାହାରି ଆସବା ମୋବାଇଲ୍ ନମ୍ବର। ଆଉ ସେଥିରେ ମୁଇଁ ସବୁ କିଛି ଦେଇ ଦେଇଥିମି। ସେଥିରୁ ଯାଇକରି ଆପଣମାନେ ଫୋନ୍ କରିକରି ଆପଣଙ୍କର ଡିଷ୍ଟ୍ରିକ୍ଟର ହେଡ଼୍ ଇନଚାର୍ଜକେ ବୁଝି ବି ପାରବେ। ଆଉ କେନ୍ତା କରି ମୋ ସେବା କେନ୍ଦ୍ରଟେ ନେଇପାରବେ, ସେଟା ବି ଆପଣମାନେ କହିପାରବେ ତାହାକୁ। ଚଲୁନ୍ ଆଜ୍ଞାମାନେ, ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ କରୁନ୍, ତାର୍ ସାଙ୍ଗେ ସାଙ୍ଗେ ସେୟାର କରୁନ୍।